ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆଏଜ୍ ହଉଛେ ଶୁକ୍ରବାର ଆରୁ ଇମାନେ ଗଲେ ନା ମଙ୍ଗଳବାର ଦିନୁ, ମାନେ ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଆଏଜ୍ 4 ନମ୍ବର ଦିନ ଯାଇକରି ମୁଇଁ ଫେର୍ ଥରେ ଭିଡିଓଟା ଷ୍ଟାର୍ଟ କରୁଛେଁ। ତ ଏକ୍ଚୁଆଲି ଭଲ୍ ନାଇଁ ଲାଗୁଥିଲା ମତେ, ବହୁତ୍ ମିସ୍ ଲାଗୁଥିଲା। ତାର୍ ସାଙ୍ଗେ ସାଙ୍ଗେ ନି ମୋର୍ ଟଣ୍ଟି ପଶି ଯାଇଛେ, ସର୍ଦି, ଜର୍, ଏବେ ବି ଜର୍ ନାଇଁ କମବାର୍, ଫିର୍ ବି ମୋର୍ ପାଖେ କିଛି ଭିଡିଓ ନାଇଁ ନା ବୋଲିକିନି ମତେ ସୁଟ୍ କରବାର୍ ଲାଗି ପଡୁଛେ। ତ କାମ୍ ତ ସବୁଦିନ ଆମେ କରସୁଁ, ଆମକେ ଜର୍ ଆନୁ, ମୁଡ୍ ଆନୁ, ଯାହା ବି ହେଇଥାଉ, ଆମେ ମରି ବି ଯାଉଥିମୁ, ଫିର୍ ବି ଘର ଲୋକ ଲାଗି ରାନ୍ଧି କରି ହିଁ ମରମୁ। ତ ଗୁଟେ ଭିଡିଓ ବନାବାର୍ ଲାଗି ଗୁଟେ ଇଚ୍ଛା ନାଇଁ ଲାଗେ ନା, ଯେନ୍ତା ହଁ ଠିକ୍ ଅଛେ, ଏନ୍ତା ମାନେ କୁରି ହେବାର୍ ଲାଗି, ମଖା ଘସା କରବାର୍ ଲାଗି କି ଭିଡିଓ କ୍ୟାମେରା ଅନ୍ କରବାର୍ ଲାଗି, ଏ ଛୋଟେ ଛୋଟେ ବେସିକ୍ ଜିନିଷ୍ କିନି ଇଚ୍ଛା ନାଇଁ ହୁଏ। ତ ହେନ୍ତା ମତେ ବି ଇଚ୍ଛା ନାଇଁ ଲାଗୁଥିଲା, ତ ମୁଇଁ ଭିଡିଓ ନାଇଁ କରୁଥିଲି। ମୁଇଁ ତ ମାନେ ମଙ୍ଗଳବାର ଦିନ ସନ୍ଧ୍ୟାରୁ କିନି ପାଉଡର ଟିକେ ବି ନାଇଁ ଲଗାବାର୍ କି ଲିପଷ୍ଟିକ୍ ଟିକେ ନାଇଁ ଲଗାବାର୍ କି କୁରି ବି ନାଇଁ ହେବାର୍। ମୋର୍ ମୁଡ଼ର୍ ବାଲ୍ କିନି ଏବେ ବି ଜଁଟ୍ ଅଛେ ଦେଖ, ଏବେ ବି କୁରି ନାଇଁ ହେବାର୍। ମୁଇଁ ବସ୍ ଖାଲି ଲକୁ ଟିକେ ଚିକ୍ନେଇଛେଁ ଆର୍ ତାପରେ ବାଲ୍କେ ବାନ୍ଧିଛେଁ। ଏକ୍ଚୁଆଲି ମତେ ଭଲ୍ ହିଁ ନାଇଁ ଲାଗବାର୍, ମତେ ମାନେ ଦାଁତ୍ ଦରଦ୍ ହଉଛେ, ତାର୍ ସାଙ୍ଗେ ଜର୍ ହଉଛେ, ଆରୁ ସର୍ଦି ହଉଛେ, ଖାଁସି ହଉଛେ। ଆର୍ ଦେଖ ମୋର୍ ହାଲତ୍, ମୁଇଁ ମାନେ ଆବାଜ୍ କେନ୍ତା ହେଇଯାଇଛି ଯେ। ତ ଚାଲ ଫିର୍ ଆଜିରୁ ଇ ଭିଡିଓଟା ଷ୍ଟାର୍ଟ କର୍ମା, ଏବେରୁ ଷ୍ଟାର୍ଟ କର୍ମା। ଗାଧି ବୁଡ଼ି ମୁଇଁ ସାରିଛେଁ। ତ ଆଇ ଅନସେ ଗାଧି ସାରିଲେ ଯାଇକରି କପଡ଼ା ଛଡ଼ାମି। ଇମାନେ ଥିଲେ ଯେ କିନି କେତେ ଜଲ୍ଦି କାମ୍ ସରି ଯାଉଥିଲା, ଜନା ନାଇଁ ପଡୁଥିଲା, ଲେକିନ୍ ନାଇଁ ନା ବେଲକେ କିନି କେତେ ଜଲ୍ଦି 9 ବାଜି ଯାଉଛେ, ମୁଇଁ ଜାନି ହିଁ ନାଇଁ ପାରୁଛେଁ। ହେଇ ଟାଇମ୍ରେ ଉଠୁଛେଁ, ହେଇ କାମ୍ କରୁଛେଁ, ଫିର୍ ବି ମତେ ମାନେ ଟାଇମ୍ ଜନା ନାଇଁ ପଡୁଛେ। ତ ଯାଏସିଁ ଚାହା ଟିକେ ବନାମି ଆଏଜ୍। ଆରୁ ଇ ହାଲତରେ ବସ୍ ଗୁଟେ ଜିନିଷ୍ ହିଁ ମନ୍ ଲାଗ୍ସି, ଚାହା ପିଇବାର୍ ଲାଗି। ତ ମତେ ବି ଚାହା ପିଇବାର୍ ଲାଗି ମନ୍ ଲାଗୁଛେ ଦେଖ। ତ ପୁରା ଟନସିଲ୍ ହେଇଯାଇଛେ ମତେ ଜାନିଛ କିନି। ଆରୁ ଯିବାର୍ 2 ଦିନ୍ ହେଇଗଲା ନା, ଫିର୍ ବି କିନି ଘର୍ ଛିନା ଛିନା ଲାଗୁଛେ। ମୁଇଁ ଇ ଜିନିଷ୍ ବୁଝି ପାରୁଛେଁ ଯେ ଯେତେବେଲେ ଆମେ ଆଏସୁଁ କିନି, ଆମର୍ ଘରେ କାଁ ହେଲା ଯେ ରନ୍ଧା ନାଇଁ ବସନ୍। ଯେତେବେଲେ ଆମେ ସଭେ ପଲେଇ ଆଏସୁଁ, ଆମର୍ ଘରେ ମାନେ ଆମ ମଝିଆ ମା, ଆମ ସାନ୍‌ଲି ମା, ଯେନ୍ ଯେନ୍ ବି ଥିସନ୍ ବୋଲେ। ତ ଏଥର ସିନା ଝୁନୁ ଆର୍ ମଝିଆ ମା ମୋର୍ ସାଙ୍ଗେ ଆସିଥିଲେ, ସେ ଘରେ ଇଥିର୍ ଲାଗି ରନ୍ଧା ନାଇଁ ବସନ୍, ତାଙ୍କର୍ ଘରକେ ଛିନା ଲାଗ୍ସି ଆମେ ନାଇଁ ଥିଲେ, କାରଣ ଆମେ ହିଁ ଥିସୁଁ ଯେ କଲ୍ କଲ୍ କରସୁଁ। ତ ମତେ ବି ହେନ୍ତା ଲାଗୁଛେ, ଆର୍ ମୁଇଁ କିନି ଭଲସେ ରାନ୍ଧବାର୍ ବି ନାଇଁ ଜାନିଛ କିନି। ଆର୍ ମୁଇଁ ପରଦିନ ଠାରୁ ହେଲା ବୁଧବାର, ନାଇଁ, ହଁ, ବୁଧବାର, ଗୁରୁବାର 2 ଦିନ ହେଲା କିନି ମୁଇଁ ଭାତ୍ ବି ନାଇଁ ଖାଇବାର୍, କାରଣ ମୋର୍ ସକ୍ରୁ ଉତରୁଛି ନାଇଁ, ତ ମୁଇଁ ଖାଇମି କେନ୍ତା କରି କହ? ତ ଚାଲ ଫିର୍, ଭୁଜା ଟିକେ ଭାଜ୍ମା ଆଜି ଟିକେ ନୂଆ ଷ୍ଟାଇଲ୍ରେ। ଆଜି କିନି ମୁଇଁ ବହୁତ ଟେଷ୍ଟି ଗୁଟେ ମୁଢ଼ି ମିକ୍ସଚର୍ର ରେସିପି ଆପଣମାନଙ୍କ ସଙ୍ଗେ ସେୟାର କରୁଛେଁ। ଥଣ୍ଡା ଦିନେ କିନି ବାହାରେ ବସିକରି ଦୁଇ ମୁଠା ଖାଇବ, ଗରମା ଗରମ ଚାହା ଟିକେ ପିଇବ, ଆଃ, କେତେ ଶାନ୍ତି ଲାଗ୍ସି, ହେ କିନି କହ? ତ ଖରାରେ ବସିକରି କାହାକେ ଖରା ମାସେ ବି ଇଟା ଭଲ୍ ଲାଗ୍ବା। କେନ୍ଥିର୍ ଲାଗି ଦେଖ, ସନ୍ଧ୍ୟା ଟାଇମ୍ ହେଇ ଆଏସି, ଟିକେ ମାନେ ଥଣ୍ଡା ଥଣ୍ଡା ପବନ ହେଇ ଆସ୍ବା, ହେତେବେଲକେ ବି ବସିକରି ଖାଇପାରବ ତମେ। ଥଣ୍ଡା ଦିନ ବି କିନି ଯେତେବେଲେ ହାଲକା ହାଲକା ଖରା ଉଇଁବା କି ସନ୍ଧ୍ୟା ଟାଇମ୍ରେ ବି ହାଲକା ହାଲକା ଖରା ଥିବା, ତମେ ବସିକରି ଖାଇପାରବ। ତ ପହେଲା କିନି ଭୁଜାକେ ମୁଇଁ ଭଲସେ କରି ଭାଜି ଦେଲି। ବହେଲେ ଦେଖ, କେତେ ଜାଗା କିନି ପୁରା ଲେସେଇ ବି ଯାଇଥିସି, ତ ହେଥିର୍ ଲାଗି ପହେଲା ଟିକେ ମୁଇଁ ଭାଜି ଦେଇଥିଲି। ଆରୁ ପହେଲା ଟିକେ ଭାଜି ଦେବ କିନି ଶୁଖା କଢ଼େଇରେ ବେଲେ କିନି ପୁରା ସାଙ୍ଗେ ସାଙ୍ଗେ ଏବେ ମିଲ୍ ଘରରୁ ହିଁ ଆନିଛ ବାକି ତମକେ ଟେଷ୍ଟ ଲାଗ୍ବା। ତାପରେ ମୁଇଁ ଭାଜି ଦେଲି, ଭାଜି ସାରଲା ପରେ ଏଟାକେ ମୁଇଁ କାଢ଼ିଦେଲି। ହାଲକା ଗ୍ୟାସ୍ରେ ପୁରା କଢ଼େଇକେ ଗରମ କରବ, ତାପରେ ଗ୍ୟାସ୍କେ ହାଲକା କରିଦେବ, ପୁରା ସ୍ଲୋ କରବ, ତାରପରେ କିନି ଇଟାକେ ଭାଜି ବସବ। ତ ଭାଜି ସାରଲି, କାଢ଼ିଦେଲି। ତାପରେ କିନି ଇନ ମୁଗଫୁଲି ଆରୁ ମିକ୍ସଚର୍ ଆରୁ ଯେନ୍ ମଟର ଚନା ନାଇଁ କାଁ, ଗ୍ରୀନ୍ ମଟର ଯେନ୍ ଆନିଥିଲି ମୁଇଁ ବଜାରରୁ, ହେଟା ବହୁତ ଦିନ ହେଲା ନା, ତ ପୁରା ମାନେ ଖାଇବାରେ ଟେଷ୍ଟ ଆରୁ ନାଇଁ ଲାଗବାର୍ ନା। ତ ମୁଇଁ କାଣା କଲି, ସେଟାକେ ଫେର୍ ଗୁଟେ କଢ଼େଇକେ ଟିକେ ଗରମ କରି କରି ସେଟାକେ ବି ଫେର୍ ଟିକେ ବାଗି ଭାଜି ଦେଲି। ଭାଜି କରିକିନି ଇଟାକେ କାଢ଼ିଦେମି। ଅଂଶିକା କିନି କେତେବେଲେ ବନବା ବୋଲିକରି ପୁରା ମାନେ ମିନ ଜଗଲା ବାଗି ଜଗି କରି ବସିଛେ। ମାଛ୍ ଜଗାବ ଲେକିନ୍ ମିନ ନାଇଁ ଜଗାବ ରେ ବୁଆ ଇଟା। ତ ହେନ୍ତା ବାଗି କଥା ଏ। ଭାଜି କରିକିନି ଇଟାକେ ଫେର୍ ମୁଇଁ ପ୍ଲେଟ୍ରେ କାଢ଼ିଦେଲି, ପୁରା କ୍ରିସ୍ପି ବନିଗଲା। ବିନା ତେଲ୍ରେ ଭାଜିଥିନି, ତେଲ୍ ବିଲକୁଲ ନାଇଁ ଦେଇଥାଇ। ତାରପରେ ସୋରଷୋ ତେଲ୍ ଦେନି, ଆର୍ ସୋରଷୋ ତେଲ୍ ବିନା ତମକେ ଟେଷ୍ଟ ଆସ୍ବା ବାଗି ଲାଗୁଛେ? ଭୁଜା ଯଦି ଭାଜୁଛ ତମେ, ସୋରଷୋ ତେଲ୍ ନାଇଁ ଦଉଛ, କେନ ଟେଷ୍ଟ ପାଏବ ଆରୁ? ତ ମୁଇଁ କିନି ପହଲା ତ ଇନ ହଲ୍ଦି ପାଉଡର ଦେଇଥିଲି, ତାପରେ ମିର୍ଚା ଗୁଣ୍ଡ ଯେନ୍ଟା କିନି ହେଟା ଦେଇଥିଲି, ଢେର୍ ସାରା ଏକ୍ଚୁଆଲି ଦେଇ ଦେଇଥିଲି। ତାପରେ ଲେସିଙ୍ଗା ପତର୍ ଦେଇଥିଲି, ଆରୁ ମୁଇଁ କିନି ଲେସୁନ୍ ଚୁବବାଟା ପାସରି ଯାଇଥିଲି, ହେଥିର୍ ଲାଗି ଗୁଲା ଲେସୁନ୍ ଫିର୍ ଦେଇ ନାଇଁ ପାର। ତେଲ୍ ଇଆଡ଼େ ଗରମ ହେଇଯାଇଥିଲା ନା, ହେଥିର୍ ଲାଗି କିନି ମୁଇଁ ନାଇଁ ଦେଲି। ତାରପରେ ସେନ ଭୁଜାକେ ଦେଲି, ଭୁଜା ଦେଇ କରିକିନି ଇନ ମିକ୍ସ କରିଦେଲି ସବୁ ଜିନିଷ୍କେ। ତ ଇନ କିନି ତମେ ଯଦି ଏନ୍ତା ଖାଏବ ବେଲେ ବି ଭଲ୍ ଲାଗ୍ବା, ଯଦି ତମେ ଏନ୍ତା ନାଇଁ ଖାଏବ ବେଲେ କରି ଯଦି ମିକ୍ସ କରିକରି ଯଦି ଟମାଟର, ପିଆଜ୍, କାଁଖେର୍, ଭେଜା ଚଟନି ଯେନ୍ ନାଇଁ କେଁ, ପାତଲଘଣ୍ଟାର ଯେନ୍ ଚଟନି ଆମେ ଘରେ ସିଲ୍ରେ ବାଟ୍ସୁଁ, ହେନ୍ତାରେ ବି ଦେଇକରି ଖାଇପାରବ। ତ ତ ଇନ କିନି ମୁଇଁ ମୂଲା, ପିଆଜ୍ ଆରୁ ମିର୍ଚା, ଧନିଆ ପତର୍ ଇଟା ସବୁ କାଟି ଦେଇଥିଲି, ତ ଟମାଟର୍ ବି କାଟି ଦେଇଥିଲି। ତାପରେ କିନି ଇନ ମୁଇଁ ଗରମା ଗରମ ଚାହା ବନଉଛେଁ। ଏକ୍ଚୁଆଲି ଚାହା ତ ନାଇଁ, ବାକି ମୁଇଁ ଗରମ ପାଏନ୍ ଟିକେ ପିଇସି ଆର୍ ସକାଲୁ ସକାଲୁ ତୁଲସୀ ପତର୍ ପକେଇ କରି, ତ ହେଟା ଇନ ମୁଇଁ କାଢ଼ି ପକାଲି। ତାପରେ ଇମନକର୍ ଲାଗି ଚାହା ବନେଇଦେଲି। ମୁଇଁ ବି ଚାହା ଟିକେ ପିଇମି, ବିନା ଚାହାରେ ମୋର୍ ସକାଲ୍ ନାଇଁ ହୁଏ ଆର୍ ମୁଇଁ ବିନା ଚାହାରେ ବଞ୍ଚି ବି ନାଇଁ ପାରେ। ଯେତେ ମୁଇଁ ଚେଷ୍ଟା କଲେ ବି ସେ ଜିନିଷଟା ନାଇଁ ହେଇପାରେ। ତାପରେ ଭୁଜା ଟିକେ କାଢ଼ିଦେନି ଅଲଗ୍ ସେ, ଆର୍ ମୁଇଁ ଯେତେବେଲେ ମିର୍ଚା ଡାଲମି କିନି ହେଥିର୍ ଲାଗି ଟିକେ କାଢ଼ି ଦେସି ବୋଇଲି। ଆରୁ ଏନ ମୁଇଁ ଟିକେ ଖାଇ ଦେଖିଲି କେନ୍ତା ଲାଗୁଛେ ବୋଲିକରି। ଏକ୍ଚୁଆଲି ବିନା ମିର୍ଚାରେ ବି ତ ଟିକେ ଟେଷ୍ଟ କରି ଦେଖବାର୍ କଥା। ମିର୍ଚା ଗୁଣ୍ଡ ତ ଢେର୍ ସାରା ଦେଇଛେଁ ବୋ, ଆରୁ ହେନୁ ହିଁ ଟେଷ୍ଟ ଲାଗ୍ସି। ତ ଶୁଖା ମିର୍ଚା ବି ପକେଇ ପାରବ, କଞ୍ଚା ମିର୍ଚା ବି ପକେଇ ପାରବ, ତମର ମନ୍ ଯେନ୍ତା ତମକେ ଭଲ୍ ଲାଗ୍ବା। ଇନ କିନି ମୁଇଁ ଯେନ୍ତା ଖସରିଛେଁ ଅଂଶିକା ହେନ୍ତା ଡେଗି କରି ଆସିକରି ଆଘ ଦୁରା ଝପେତି କରିକିନି ଖୁସ୍ କରି ସାରି ହିଁ ଦଉଛେ। ଦେଖ ନୁ ସୋର୍ ନାଇଁ ପାଇଲା, ଲେକିନ୍ ମୁଇଁ ସୋର୍ ପାଇଗଲି, କାରଣ ମୋର୍ ପରେ CCTV ଲାଗିଛେ କ୍ୟାମେରା। ତ ଇନ ତାପରେ ସବୁକେ ମୁଇଁ ଡାଲି ଦେନି, ଟମାଟର ଟିକେ, ପିଆଜ୍ ଟିକେ, ମୂଲା ଟିକେ, ଧନିଆ ପତର୍ ଟିକେ, ସବୁ ଏନ୍ତା ଟିକେ ଟିକେ ଡାଲି ଦେନି। ତାପରେ କିନି ଇନ ମୁଇଁ ଦେମି ଚାଟ୍ ମସଲା, କଲା ନୁନ୍ ଏନ୍ତା ଟିକେ ଦେଇଦେମି, ଉପରୁ ଉପରୁ ଟିକେ ଝିଟି ଦେଇଦେମି। ତାପରେ ତ ଖାଏମା ଗରମା ଗରମ ଚାହା। ଆରୁ ଏଜ୍ କିନି ଯେତେବେଲେ ମୁଇଁ ଚାହା ବନଉଛେଁ, ପହେଲା ତ ମତେ ମିସ୍ ଲାଗୁଥିଲା ଆରୁ ଝୁନୁ ଥିଲା ଯେଗା, ଏତ୍କି ବେଲେ ଆମେ ଦୁଇଟା ମାର୍ ଲାଗି ଲାଗି ଚାହା ବନଉଥିଲୁଁ। ମତେ ହେନ୍ତା ଫିଲ୍ ହଉଥିଲା ବୋ। ବଇଲେ ଦେଖ, ଯାହାର୍ ସାଙ୍ଗେ କିନି ତମେ ବନେ ଦିନ୍ ଟିକେ ରହିଯିବ କିନି, ତାର୍ ପୁରା ଆଦତ୍ ବନି ଯାଏସି ତମକେ। ମାନେ ସବୁ ଜାଗାରେ କିନି ତାର୍ ଅଭ୍ୟାସ୍ ହେଇଯାଏସି। ତ ଇନ ମୁଇଁ ଗରମା ଗରମ ପାଏନ୍ ଟିକେ ପିଇଲି। ତାପରେ ବାହାରକେ ଯେତେବେଲେ କିନି ଆମେ ଆସ୍ନୁ, ଚାହା ପିଇବାର୍ ଲାଗି, ତ ସେତେବେଲକେ କିନି ସୋର୍ ଆସୁଥିଲା ଯେ ନାଇଁ ଝୁନୁ ଆର୍ ମଝିଆ ମା ଥିଲେ ଯେଗା ବୋଲିକରି। ତାପରେ ଇନ ମୁଇଁ ଟମାଟର୍ ସାନ୍ଲାଟା ତ ନାଇଁ, ବାକି ଯେନ୍ ଶୁଖାଟା ଥିଲା କିନି ହେଟା ମା'କେ ଦୁରା ବାଗି ଆୟୁ ତାର୍ ଭାଗଟା ଦୁରା ଦେଇଦେଲା। ଆର୍ ଅଂଶିକା ଆର୍ ମୁଇଁ କିନି ଯେନ୍ଟା ଖୋଉଥିଲୁ ସେଟା ନାଇଁ ଦି, ଆୟୁ ତାର୍ ଭାଗଟା ଦୁରା ଦେଇଦେଲା ମା'କେ। ତ ଯେନ୍ଟା କି ମୁଗଫୁଲି ଆରୁ ମଟର୍ ଚନା ଆରୁ ଯେନ୍ ଥିଲା ଲିଆ ଥିଲା ହେଇଟା। ତ ମତେ କିନି ହେତେବେଲେ ବି ସୋର୍ ଆସୁଥିଲା ଯେ ଝୁନୁ ଆର୍ ମଝିଆ ମା ଥିଲେ ରେ, ଏତ୍କି ବେଲେ ଆମେ ଚାହା ପିଉଥିଲୁଁ, ଏନ୍ତା ବୋଲିକରି। ତାପରେ ଲାଷ୍ଟରେ କିନି ଇଟା ଖଟା କମଲା ଟିକେ ପାଇନୁ ବେଲକେ କିନି ଆମେ ଟିକେ ଚିପି ଦଉଥିଲୁଁ। ଆର୍ ଅଂଶିକା ବି ଦେଖୁଛ କିନି, ୱାଗୋ, ତାର୍ ତ ରେ, ଆମେ ବି ହେନ୍ତା ଥିନୁ ବୋ। ଦେଖିକରି କାହାର କାହାର ମୁହଁରୁ ପାଏନ୍ ବାହାରୁଛେ କହ ତ, ମୋର୍ ତ ପାଏନ୍ ବାହାରୁଛେ। ହାୟ ରେ। ତ ବସ୍ ସେଟା ଥିଲା କଥା। ଆରୁ ଇନ ଖାଇ ସାରଲୁ ଆମେ। ଦେଖ କେତେ ଟେଷ୍ଟି ଲାଗୁଛେ। ଏକ୍ଚୁଆଲି ବାହାରୁ ଘିନି କରି ଖାଇବାର୍ ପୁଲଟା କିନି ଘରେ ଟିକେ ଟିକେ ବି ଖାଇବାର୍ କଥା ବନେଇ ବୁନା କରି। ଇ ଯେନ୍ କୁକୁର୍ ନାଇଁ କେଁ, ଇଟା ହଉଛେ ସେ ଆମର୍ ଯେନ୍ କୁକୁର୍ ଥିଲା, ତାର୍ ମା। ଦିନକ ଦୁଇଥର କିନି ଦେଖି ଆସେ ତାର୍ ଛୁଆକେ। ଦେଖୁଛ କିନି, ଟାମଡ଼ି ହଉଛି ଇଟା। ଯେନ୍ କୁକୁର୍ ନାଇଁ କେଁ, ଇ ରାତି ଘାଏ ଆର୍ ସନ୍ଧ୍ୟାରେ ଘାଏ, ରାତି ଘାଏ ଠିକ୍ ସନ୍ଧ୍ୟା ଟାଇମ୍ରେ ଆର୍ ଏତ୍କି ବେଲିଆ ଘାଏ ଆସ୍ବା ଆର୍ ତାର୍ ଛୁଆକେ ଦେଖିକରି ଯିବା, ଆମର୍ ଥି ଯେନ୍ଟା ଥିଲା। ତ ମଙ୍ଗଳବାର ଦିନୁ କିନି ବେଲବୁଡ଼ାନୁ ଦେବ୍ ବଜାରରୁ ଆସ୍ଲେ, ତାର୍ ପରେ ବି ସେ ଖୁସ୍ ଥିଲା ବୋ, ନର୍ଦୁଥିଲା। ଆରୁ ଆମେ ଯେତେଥର ବି ସାମାନ ଦୁହୁରା ଦୁହୁରି କନୁ, ତାପରେ ଦେବ୍ ନି ଦେଲେ ମଝିଆ ମା ମନକେ, ତ ସେତେବେଲୁ ସେ କିନି ଚୁପଚାପ ଚୁପଚାପ ରହେ। ତ ମୁଇଁ ଭାବଲି ସେ ମିସ୍ କରୁଛେ ଆମର୍ ଝୁନୁକେ ଆର୍ ମଝିଆ ମାକେ, ସବୁବେଲେ ତା ମଝିଆ ମା ସାଙ୍ଗେ ସେ ଖେଲୁଥାଏ ଗା, ମିସ୍ କରୁଥିବା, ହେଥିଲାଗି ଚୁପ୍ ହେଇ ପଡ଼ିକରି ଅଛି ବୋଲି। ତାପରେ ସକାଲେ ଯେତେବେଲେ ଦେଖିନି କିନି ତାକେ କୁକୁର୍ ଚାବିଥିଲା ଯେନ୍ ଜାଗା ପାଏନ୍ ଭରିଥିଲା, ତ ସେଟା ଫାଟିଗଲା। ଫାଟିଗଲାକେ ଇଟାର୍ ଦରଦର ମାଡ଼େ ତୁମ୍ ପରି କରି ରହୁଛି ହେବା ଗା। ତ ଥେଇ ଦିଅ, ଆଛନକେ ହସ୍ପିଟାଲ ନେବେ ବଇନି। ତ ସେ ହସ୍ପିଟାଲ ନେବେ କାଣା, ସେଟାକେ ନେଇକରି ଆର୍ ଗୁଧେଇ ଦେଇଛନ୍ ନଦୀର୍ ପାଏନ୍ ଥି। ତ ସେ ଗୋଡ଼୍ ଯେ ନାଇଁ କେଁ ସେଟା ସାୟଦ୍ ଟାଙ୍ଗଲା କି କାଏଁ ଯେ ନାଇଁ କହିପାରେ। ତ ତାପରେ ପୁରା ଚୁପ୍ ପଡ଼ିକରି ସବୁବେଲେ ଖାଲି ଚୁପ୍ ପଡ଼ିକରି ରହୁଥିଲା, ଚୁପ୍ ପଡ଼ିକରି ରହୁଥିଲା, ଚୁପ୍ ପଡ଼ିକରି ରହୁଥିଲା। ତାପରେ କାଲି ରାତି କିନି ଭେଲ୍ ଜର୍ ଆନୁଛେ ବେନି, ତାହାକେ ଛି ଦେଖିନି। ତ ଦେହ ଟିକେ ଉଷୁମ୍ ଉଷୁମ୍ ଲାଗଲା, ତ ତାହାକେ କିନି ଅଂଶିକାର ଯେନ୍ ସିରପ୍ ଥିଲା, ସେଟା ଖୁଆନୁ। ତ ସକାଲେ କିନି ସେ ଦେବ୍ ଯେତେବେଲେ ଉଠଲେ, ସେତେବେଲେ କ୍ୟଁ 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 କଲା, ତାପରେ କିନି ମରିଗଲା। ବହୁତ୍ ଖରାପ୍ ଲାଗଲା ବୋ, ମାନେ ମୁଇଁ ନି ଜାନିଥାଇ ଯେ ସେ ମରିଗଲା ବୋଲିକରି। କ୍ୟଁ କ୍ୟଁ କରୁଛି ବେଲକେ କିନି ସେ ବଞ୍ଚିଥିବା ବୋଲିକରି ମୁଇଁ ଭାବୁଥିନି, କେନ୍ ଆଡ଼େ ଥିବା କି କାଣା ମୁଇଁ ଏନ୍ତା ଭାବୁଥିନି। ତ ଏବେ ଯେତେବେଲେ ଚାହା ପିଉଥିନୁ କିନି, ଆମର୍ ସେ କୁକୁର୍ କାହିଁ ଗଲା ରେ, ଦିସ୍ବାର୍ ନେ ବେନି ଯେ କିନି, ଆମର୍ ଆୟୁ ବୋଲଛେ ମାଗୋ ସେଟା ମରିଗଲା ବୋଲିକରି। ତ ବହୁତ୍ ମାନେ ଯେନ୍ ସବୁବେଲେ ଖାଲି କପଡ଼ାକେ ଘିଚୁଥିବା, ପଛେ ପଛେ ନର୍ଦୁଥାଏ। ମରିଗଲା ବୋ। ଯେତେବେଲେ ଦେବ୍ ଖାଇ ବସ୍ବେ କିନି ପୁରା ଚଢ଼ିଯିବା। ଯେନ୍ ଆଡ଼େ ଗଲେ ପଛେ ପଛେ ନର୍ଦିବା। ମୁଇଁ ଚୁଆଁ ବାଟ୍କେ ଗଲେ ଚୁଆଁ ବାଟ୍କେ, ମୁଇଁ ଯଦି ରୋଡ୍ ବାଟ୍କେ ଯିମି ରୋଡ୍ ବାଟ୍କେ ନର୍ଦି। ମରିଗଲା। ଜାନି ନି ପାରି। ତାର୍ ମା ଇଟା ଆସିକରି ଖୁଜୁଥିଲା। ମା ସବୁବେଲେ ମା ହିଁ ଥିସି ନା। ଏଟା ମୋର୍ ପିଲା ଯାଉଛେ ସ୍କୁଲ। I card ଗୁଟେ ଗୁଟେ ମିଲଛେ। ଦେଖା, ମୋର୍ ନମ୍ବର ଲେଖ୍ଲୁ କେ ଦେଖା। ଚାଲ। ଆଜି କିନି ସବୁ ଜାଗାରେ ମତେ ସୋର୍ ପଡୁଥିଲା। ଟମିର କଥା ବି ସୋର୍ ପଡୁଥିଲା, ଆରୁ ମୋର୍ ମଝିଆ ମା ଆର୍ ଝୁନୁର କଥା ବି ସୋର୍ ପଡୁଥିଲା। ସେ ଥିଲା ଯେ କିନି କପଡ଼ା ଲତା ମୁଇଁ କେବେ ବି ନାଇଁ ଅଖଲଉଥିଲି, ଖୁରି ଗିନା ଚାହା ପିଲାଟା କେବେ ବି ନାଇଁ ମାଞ୍ଜୁଥିଲି। ତ ଆଜ୍ ଖୁରି ଗିନା ବି ମାଞ୍ଜିଲି, ତାର୍ ସାଙ୍ଗେ ସାଙ୍ଗେ ମୁଇଁ କପଡ଼ା ଲତା ବି ଅଖଲେ ପକାଲି। କାଁ କରବ କହ, ସବୁଦିନେ ତ ଆମର୍ ଘରେ ରହି ନାଇଁ ପାରେ ନା। ତ ରନ୍ଧା ବଢ଼ା ମୋର୍ ପାଲି ଥିଲା ବେଲକେ ସେ ଘରର୍ ସବୁ କାମ୍ ବି କରିଦଉଥିଲା। କାମ୍ କରସି ବୋ, ଖାଲି ମୁଇଁ କହେସି ତାହାକେ କାମ୍ ଚୋର୍ ବୋଲିକରି। ଆର୍ ଯଦି ମୁଇଁ ତାହାକେ ଯଦି ଚଢ଼େଇ ଦେମି ବେଲେ ସେ କାମ୍ କରବା କେତେବେଲେ? ହେଥିର୍ ଲାଗି ଯେନ୍ତା କି ମୁଇଁ ମେଟ୍ରିକ୍ ପାସ୍ କଲା ପରେ ବି ଫାର୍ଷ୍ଟ କ୍ଲାସ୍ ପାଇଥିଲି, ଫେର୍ ବି ମୋର୍ ବାପା ସାବାସ୍ ଝିଲି ବୋଲିକରି ନାଇଁ କହି, କାରଣ ଉପରେ ଚଢ଼ି ଯିବା ବୋଲିକରି, ହେନ୍ତା ମୁଇଁ ବି ନାଇଁ କହେଁ। ଉପରେ ଚଢ଼ିଗଲେ କାଁ କରସ? ମତେ କାମ୍ ଚୋର୍ ବୋଲିକରି କହୁଛୁ, ମୁଇଁ କାମ୍ କରୁଛେଁ, ଫେର୍ ବି ନାଇଁ ବୋଲୁଥୁଁ ନି କେଁ। ତ ଇନ ସବୁ କପଡ଼ା ଲତାକେ ଛଡ଼ାଲାଟା ମାନକେ ଅଖଲେଇ କରି ଆନଲି, ତାପରେ ଶୁଖେଇ ଦେଲି। ଯେତେ ଜଲ୍ଦି ଶୁଖାବ ହେତେ ଜଲ୍ଦି ଶୁଖିଯିବା। ଖରା ମାସର୍ ଖରା ହେଲେ ତ 2 ଘଣ୍ଟାରେ ବି ଶୁଖି ଯାଏସି, ଲେକିନ୍ ଶୀତ୍ ମାସର୍ ଖରା ଥି କିନି 4 ଘଣ୍ଟା କି 8 ଘଣ୍ଟା ବି ଶୁଖାବାର୍ ଲାଗି ପଡ଼୍ସି। କେବେ କେବେ ତ ମତେ ଆର ଦିନେ ଫେର୍ ଶୁଖାବାର୍ ଲାଗି ପଡ଼୍ସି। ତ ଇନ କିନି ସବୁ କପଡ଼ା ଲତାକେ ମୁଇଁ ସଫା କଲାଟା ମାନକେ ଶୁଖେଇ ଦେଲି। ମତେ ତ 2 ଘଣ୍ଟା ଲାଗିଗଲା ରେ ବୁଆ, ଇଟା ସଫା କରୁଥ, ଶୁଖଉଥ, ଡେଲି ଡେଲିର ସେଇ କାମକେ ସେଇ କବାର୍ ଆର୍ କେନ ଯିବ ତାଲି ନି କେଁ। ତାପରେ ପଲେଇ ଆସ୍ଲି ମୁଇଁ ଘରକେ। ଘରକେ ଆସ୍ଲା ପରେ କିନି ଏବେକା ରାନ୍ଧ୍ମି ମୁଇଁ ଚିଙ୍ଗ୍‌ରି ମାଛ୍। ଏକ୍ଚୁଆଲି ମତେ ବନାବାର୍ ଥିଲା ଅଲଗା କିଛି ତୁନ୍, ବାକି ଆମର୍ ଘରତି ଟମାଟର ଟିକେ ବି ନାଇଁ ଥିଲା। ଛୋଟିଆଟା ଟମାଟର ଗୁଟେ ବାହାରେ ପଡ଼ିଥିଲାଟା ପାଇଲି, ତାର୍ ସାଙ୍ଗେ କିନି ଯେନ୍ ସକାଲେ ଯେନ୍ ମୁଇଁ ଗୁଟେ କାଟିଥିଲି ଯେନ୍ ନାଇଁ କେଁ, ଭୁଜା ଖାଇଲା ବେଲା, ହେତିଟା ଟିକେ ବାକି ବଚି ଯାଇଛେ। ତ କାଣା ବନାମି, କାଣା ବନାମି? ତାପରେ ଚିଙ୍ଗ୍‌ରି ମାଛ୍ କିନି ପୁରା ମାନେ ଟିକେ ବାଗି ହିଁ ଥିଲା। ଏଟା 50 ଟଙ୍କା ଚିଙ୍ଗ୍‌ରି ଘିନି ଆନିଥିନି, ସେଦିନ ଦୁରା ବାଗି ଭାଜିନି, ଆଜ୍ ଦୁରା ବାଗି ଭାଜୁଛେଁ। ତ ସେ ଚିଙ୍ଗ୍‌ରି ମାଛ୍‌କେ ପହେଲା ତେଲ୍‌ରେ କିନି ଭଲସେ କରି ଭାଜି କରି କାଢ଼ିଦେନି। ସେତ୍କି ଭିତରେ କିନି ମୁଇଁ ପିଆଜ୍‌କେ ବି କାଟି ପକାଲି, ବଡ଼ ବଡ଼ ପିଆଜ୍ ଦୁଇଟା କାଟିଛେଁ। ଏକ୍ଚୁଆଲି ତୁନ୍ ନାଇଁ ହୁଏ କିନି, ହେଥିର୍ ଲାଗି। ଆରୁ ତାପରେ ଇନ ମୁଇଁ ପଖାଲ୍ ଟିକେ କରିଦେଇଥିଲି ସାୟଦ୍ ଆଜି। ଆରୁ ଇଟା ତାପରେ ମୁଇଁ ଇଟାକେ ମୁଇଁ ଭାଜି ଦେଲି, ଯେନ୍ତା କି ପିଆଜ୍‌କେ ଦେଲି, ପିଆଜ୍ ଢେର୍ ସାରା, ତାପରେ ମିର୍ଚା ବି ଚାର୍ ପାଞ୍ଚଟା ଏନ୍ତା ଦେମି। ଆଉ ଇଟାକେ ମୁଇଁ ଭଲସେ କରି ଭାଜି ଦେମି। ଗୁଲା ଗୁଲା ହିଁ ଝପେଇ ଦେଲି ବୋଲିକିନି ମୋର୍ ଆଁଖ୍ ନିକେ ବି ଛିଟକି ଗଲା। ଗୁଲା ଗୁଲା କେବେ ବି ମିର୍ଚାକେ ନାଇଁ ଝପାବେ, ଫାଲ୍ କରିଦେବେ, ନାହେଲେ ମଝି ଟିକେ ଚିରା ମାରିଦେବେ। ତ ଇନ ତାପରେ ଭଲସେ କରି ଭାଜି ହେଲା ପରେ କିନି ଆଲୁ ଗୁଟେ ବି ଆନିକରି କାଟିକରି ପକେଇଦେଲି, କାରଣ ବହୁତ କମ୍ ତୁନ୍ ହେଇଯିବା, ଆର୍ ବହୁତ କମ୍ ତୁନ୍ ହେଲା ବେଲେ ମତେ ତ ନାଇଁ ହୁଏ, ତ ହେଥିର୍ ଲାଗି। ତ ଇଟାକେ ମୁଇଁ ଭାଜ୍‌ଲି, ଭାଜ୍‌ଲି, ଭାଜ୍‌ଲି। ତାପରେ କିନି ଭାଜି ହେଇ ସାରିଲା ପରେ ଇନ ଦେମି ନୁନ୍, ହଲ୍ଦି ପାଉଡର ଆରୁ ମସଲା ପାଉଡର ଯେନ୍ଟା ନେଇକେ ହେଟା ଦେମି, ଆର୍ ଚିଙ୍ଗ୍‌ରି ମାଛ୍‌କେ ଦେଇକରି ଟମାଟର ଦେଇକରି ଭାଜି ଦେମି। ତ ଟମାଟର କିନି ଟିକେ ବିଲବାର୍ ତ ଜରୁରୀ ଥିସି କିନି, ତ ହେଥିର୍ ଲାଗି ଟିକେ ଭଲସେ କରି ବି ସବୁକେ ଦେଇକରି ଭାଜି ଦେମି। ତ ଇନ ହଲ୍ଦି ପାଉଡର ଇଟା ମାନେ ଦେଇ ସାରିଲି, ତାପରେ ଟମାଟର ଦେଇଦେନି, ଚିଙ୍ଗ୍‌ରି ମାଛ୍‌କେ ଦେଇକରି ଏଟାକେ ଭଲସେ କରି ଭାଜି ଦେମି। ଭଲସେ କରି ବେଲେ ପୁରା ତ ଭାଜ୍‌ମି, ଭାଜ୍‌ମି, ଆର୍ କାଣା, ଘାଣ୍ଟ ତେଲ୍ ଚାଲିଥାଉ, ଆରୁ ଯେତେବେଲେ ତକ୍ ତମର୍ ମାନେ କଲଜାକେ ଶାନ୍ତି ନାଇଁ ମିଲବା। ତ ଇନ କିନି ଚେକ୍ କନି ଯେ ଆଲୁ ସିଝିଗଲା ନା କି ନାଇଁ ବୋଲିକରି, ବାକିଟା ହେଲେ ତ ଚଲବା, ଆଲୁ ଦେଇଛ ବେଲେ ଟିକେ ଭାଜବାର୍ ଲାଗି ପଡ଼ବା। ତାପରେ ଲାଷ୍ଟରେ ଚିଙ୍ଗ୍‌ରି ଦେନି, ଆର୍ ଇନ ଯେନ୍ ତେଲ୍ ବାହାରିବା ନାଇକେ ସେଟାକେ ସାଇଡ୍ କରିଦେମି, କାଏଁଥିର୍ ଲାଗି ଦଉ ଦଉ ଟିକେ ବେଶୀ ଏଖା ତେଲ୍ ଦେଇ ଦେଇଛେଁ ମୁଇଁ, ହେ ଜିନିଷଟା ଜାନିଛେଁ। ଆର୍ ଫେର୍ ମତେ କହେବେ ଯେ ଦିଦି ତେଲ୍ ହେତ୍କି ନାଇଁ ଖ, ଭଲ୍ ନାଇଁ ସେ ଗୋ ବୋଲିକରି, ତ ସାଇଡ୍ କରିଦେମି। ଆର୍ କାଁ କରବ, ଦେଇ ହେଇଯାଇଛେ ବେଲକେ ଦେଇ ହେଇଯାଇଛେ। ଆରୁ ତାପରେ ଲାଷ୍ଟରେ ଧନିଆ ପତର୍ ଛିଡ଼କି ଦେନି, ଛିଡ଼କି ସାରିଲା ପରେ ଆମର ହେଇଗଲା ରେଡି ଆଲୁ ପିଆଜ୍ ଚିଙ୍ଗ୍‌ରି ଭଜା। ତାପରେ କିନି ଇନ ମୁଇଁ ବାହାରେ ବସିଥିନି ଖାଇବାର୍ ଲାଗି କନ୍ଦା। କାଲି ରାତି ସିଝେଇଥିଲି, ଲେକିନ୍ ରାତି ନା କିଏ ଖାଇ ନାଇଁ ଥିଲେ, ତ ମୁଇଁ ଭାବଲି ଚାଲ ଆଜ୍ ହିଁ ମୁଇଁ ଖାଇଦେସି ବୋଲିକରି। ତ ଯେତେବେଲେ ବାହାରେ ବସ୍ମି କିନି, ଏତ୍କି ବେଲେ ମୁଇଁ ଖାଇ ବସ୍ମି, ବେଲେ ମୁଇଁ କାଣା, ଆମେ ସଭେ ହିଁ ଖାଇ ବସୁଥିଲୁ। ସେତେବେଲେ କିନି ସେ ଟମି ଯେନ୍ ଥିଲା ଆମର୍, ସେ ଗୋଡ଼୍ ତଲେ ତଲେ, ଗୋଡ଼୍ ତଲେ ତଲେ, ଗୋଡ଼୍ ତଲେ ତଲେ କିନ୍ଦରୁଥାଏ, ତ ବହୁତ୍ ଟି ମିସ୍ ଲାଗୁଥିଲା ଖାଇଲା ବେଲକେ ବି। ସେଟାକେ ସେ ଖାଉ ନାଇଁ ଖାଉ, ବାକି ଫେର୍ ବି କିନ୍ଦରୁଥିଲା। ହେ ଫ୍ରେଣ୍ଡସ୍, ତ ଇଟା ଟାଇମ୍ ହଉଛେ 4। 4 ବଜିଆ ଟାଇମ୍ ହଉଛେ। ଆର୍ ଖୁବ୍ ଜଲ୍ଦି ସାୟଦ୍ ଖୁସଖବରୀଟେ ଆମର୍ ଘରକେ ଆସ୍ବା ଏନ୍ତା ଲାଗୁଛେ। ତ କାଣା ଖୁସଖବରୀ ଆପଣମାନେ ତ ଜାନି ପାରୁଥିବେ, ବୁଝି ପାରୁଥିବେ, ପତା ନାଇଁ, ଆସ୍ବା ବହୁତ ଜଲ୍ଦି। ଦିନେ 2 ଦିନ ଭିତରେ ଆପଣମାନଙ୍କୁ ଖବରଟା ମୁଇଁ କହିଦେମି। ତ ଏବେ ଫିଲହାଲ ଆମେ ବାହାରିଛୁଁ ହାତୀବନ୍ଧା ଟିକେ ଯିବାର୍ ଲାଗି। ତ ଆପଣମାନେ ଜାନୁଥିବେ, ମୋର୍ ଟିକେ ଗାଇନିକ୍ ପ୍ରୋବ୍ଲେମ୍ ଅଛେ, ତ ସେଥିର୍ଲାଗି ଟିକେ ସେ ଡକ୍ଟର ଟିକେ ଭେଟ୍ମି, ତାର୍ ସାଙ୍ଗେ କିନି ମୋର୍ ଆର୍ ବି ଗୁଟେ ଜରୁରୀ, ବହୁତ ଜରୁରୀ କାମଟେ ଅଛେ। ତ ବହୁତ ଜରୁରୀ କାମ ଟେ ଅଛି। ଏକ୍ଚୁଆଲି ପହେଲା ତ ଡକ୍ଟର ଦେଖାମା, ତାର୍ ସାଙ୍ଗେ ସାଙ୍ଗେ ଫିର୍ ଗୋଲ୍ଡର ପଇସା ଭରବାର୍ ଅଛି। ବଦମାସ ନାଇଁ ବେଟା, ବଦମାସ ନାଇଁ। ମୋର୍ ସୁନା ମା ହେଲେ ବଦମାସ ନାଇଁ। ଗୋଲ୍ଡର ପଇସା ଭରବାର୍ ଅଛି ମତେ, ତ ହେଥିର୍ ଲାଗି ଯାଏସିଁ ଭରି ଦେଇଥିମି। ବେଲେ ଦେଖ କେତେ ଟଙ୍କା ହେଇଛେ, ମୁଇଁ ବି ଠିକ୍ ହିସାବରେ ନାଇଁ ଜାନେ। ତ ପହେଲା କିସ୍ତ ଭରଲା ପରେ ଯିବ ଜନା ପଡ଼ବାର୍। ଆଜିର ଡେଟ୍ରେ 2 ଭରି ସୁନାକେ 3 ଲାଖ ଟଙ୍କା, 2 ଲାଖ ହେଲେ ବି ତ ମୁକଲାବାର୍ ଲାଗି ପଡ଼ବା ଏଖା, ଲାଖେ ଟଙ୍କାର ତ ବଚତ୍ ହେବା। କ୍ୟା କରବ କହ, ଇ ଲୋକ୍ ଡୁବାଲାଟା ତ ଡୁବେଇ ଦେଇଛନ୍, ବେଲକେ ହେଇଛନ୍। ଇତକି ପଇସା ଇଟା, 30,000 ଟଙ୍କା, ଯେନ୍ଟାକି ମୁଇଁ ଏତେ ଛଞ୍ଚି କରି ରଖିଛେଁ। ମୋଟା। ତମେ ମାସ୍ ଗୁଟେ ଥି 30,000 ଟଙ୍କା କମେଇ ଦେନି ବଲ। ମାସ୍ ଗୁଟେ ତ ମୋର୍ ପଇସା। ଏକ ପଇସା ମୋଟା ଦିନେ ବଲ। ତମର 1 ପଇସା ଆର୍ ମୋର 1 ଟଙ୍କା ଭିତରେ ବହୁତ ଫରକ ଥିସି, ଅନସ୍ପତ ପଇସାର ଫରକ ଥିସି, 1 ଟଙ୍କା 1 ପଇସା ଭିତରେ, ଜାନୁଛ ତ? ହଁ। ଯେ ମୋର କେତେ ଟଙ୍କା ଅଛି, ଓକେ ଦେଖ। ତମର ଇଥି ଯଦି ଅଛେ ବୋଲେ 500 ଟଙ୍କା ଥିବା। ମତେ କିନି ଲୋକ୍ କାଲି ହିଁ ପଚରୁଥିଲେ ଯେ ମୋର୍ ଏତେ ଟଙ୍କା ମୁଇଁ ଫୋନ୍ ପେ କରିଦଉଛେଁ, ମୋର୍ ପଇସା କାଏଁ କରୁଛୁ? ତ ଖାଲି ଇଟା ସେଟା ମଙ୍ଗେ ମଙ୍ଗେ ସାରୁଛୁ, ଇଟା ସେଟା ଘିନୁଛୁ। ଫୋନ୍ ପେ ର ପଇସାଟା। ତ ତମର ଫୋନ୍ ପେ ରେ ମତେ କେତେ 10,000 ଟଙ୍କା ଭେଲ୍ ପଠେଇଥିବ। ଇଦି ମୋର୍ ୟୁଟ୍ୟୁବ୍ ର ଅର୍ନିଂ ପଇସା ବି ଅଛେ। ମୁଇଁ କେତେ ନେବେଲି? ହଁ। ଖାଲି ତମର ପଇସା। ଆର୍ ଇଧର ଯଦି ମୋର୍ ସୁନାର ହାର ବାଟିକେ ଯଦି ଆଁଖ୍ ଯଦି ଉଠାଲ ନି, ତମର ଆଁଖ୍ ଦୁଇଟାକେ ସିଧା ତୁପି ଦେମି। ମୋର୍ ଆଁଖ୍ ଫୁଟି ଗଲା ନା, ଆର୍ କେବେ ବି ନି ଦିଶେ ନା। ଟେନସନ୍ ନାଇଁ କର ମତେ, ଜାନିଛ କି ନି? Side plate. ଏକ ତ ପହେଲା ଏନ୍ତା ମଣିଷ ଯେ କେତେ ଟଙ୍କାରେ ବନ୍ଧା କରିଛନ୍ ସେଟା ନି ଜାନବାର୍ ତାଲି। ସବୁ ଜିନିଷ୍ ଆଡଜଷ୍ଟ କରୁଛେଁ। ମୁଇଁ ଯଦି ନାଇଁ ଥିତି ନେ କେ ତମର ଡୁଙ୍ଗା କେନୁ ଉପକାତା ଯେ କି ଜାନି କଥା ଏ। ମେହେଜିର କଦର କର। କରୁଛେଁ ନା ଯେ। ତ ଫାଇନାଲି ଆଜ୍ ପହେଲା କିସ୍ତ ଆସ୍ବା। ତ ମୁଇଁ ଭାବିଛେଁ ମୋର୍ ଦିଅରର୍ ବିହା ପତେକେ ମୁଇଁ ଯାହା ତାହା କରିକରି ମୋର୍ ମନୁଷର୍ କିଡନୀ ଗୁଟେ, ହାର୍ଟ ଗୁଟେ, ଆଁଖ୍ ଗୁଟେ, ନାକ୍ ଗୁଟେ, ଥୁତନା ଦୁଇ ଚାରିଟା ଆର୍ ଦାଁତ୍ 5-10ଟା ବିକି କରି ବି ମୁକଲାମି। ମୁକଲାମି ବାକି। ମୋର୍ ଦିଅରର୍ ବିହା ଦିନ ଯଦି ମୁଇଁ ଦୁଇଟା ହାର୍ ନାଇଁ ପିନ୍ଧିଥିମି ବୋଇଲେ ମୁଇଁ ଇ ଲୋକ୍ ମୁନୁଷ୍ ନି ବୋଲେ। ମେହେଜି ବୋଲମି, ମେହେଜି। ସେ ଲୋକଟା କେନ୍ ଯେ? You, you. ତାର୍ ପରେ ଫେର୍ ଡକ୍ଟର ଦେଖାମା, ମତେ ଖାଁସି ହେଇଯାଉଛେ, ଦାଁତ ଦରଦ୍ ହେଇଯାଉଛେ, ମୋର୍ ମୁହୁଁର ଥୋପଡ଼ା, ମାନେ ମତେ କିଛି କାମ୍ କରବାକେ ଇଚ୍ଛା ନାଇଁ ଲାଗ୍ବା। ମୋର୍ ପାଖେ ହଜାରେଟା କାମ୍ ଅଛେ, ଲେକିନ୍ ମତେ କାମ୍ କରବାକେ ଇଚ୍ଛା ନାଇଁ ଲାଗ୍ବା। ତ ଆଜ୍ ସେଥିର୍ଲାଗି ଡକ୍ଟରକେ ଦେଖେଇ କରି ମୁଇଁ ମେଡିସିନ୍ ପତର୍ ଦୁରା ଆନିକରି ଆସ୍ମି, ବହୁତ ଜରୁରୀ ଅଛେ ସେ ଜିନିଷଟା। Thank you, thank you. ଚାଲ ଫିର୍। Thank you, thank you. ମୋର୍ ସେ ସୁଟର ପିନ୍ଧମି କା ମୁଇଁ? ପିନ୍ଧବ ନା ଆର୍ କେଁ? ସୁଟର ପିନ୍ଧିଥିସି ନା। ହଁ। ସୁଟର ପିନ୍ଧିସି, ଉନ୍ନି ନି ଧରେ ନା। Thank you, thank you. Thank you very much. ଇ ଲୋକ୍ କେତେ ତୁଡ଼େ ଡୁବେଇଛନ୍ ହେ, କେତେ ତୁଡ଼େ ମୁଇଁ ଉପକଉଛେଁ ଦେଖ। ଚଲୋ ଫିର୍, ବାଏ ବାଏ। ଆସ୍ଲେ କଥା ହଉଛେଁ ମୁଇଁ। କାରଣ ଆପଣମାନେ ସାଙ୍ଗେ ସବୁ ଜିନିଷ୍ ଆମେ ସେୟାର କରସି, ଯଦି ସେୟାର ନାଇଁ କରମି ମାନେ ହଜମ ନା ହୁଏ କିନି, ହେଥିର୍ ଲାଗି। Yes. ମୋର୍ କହିବା ପଡ଼ିବ। ଯିବାର୍ ବେଲକେ ତ ଗଲୁଁ, ବାକି ଗଲା ପରେ କିଛି ଏନ୍ତା ହେଇଥିଲା, ଯେନ୍ଟା କି ଶୁନିକରି ମୋର୍ ମୁଡ୍ ମାନେ କାମ୍ ହିଁ ନାଇଁ ଦେଲା। ମୁଇଁ କାଣା କହେମି ଆପଣମାନଙ୍କର ସାଙ୍ଗେ, କାଣା କଥା ହେମି ବୋଲିକରି। ତ ସେନ କିନି ଏଗ୍ ରୋଲ୍ ଚାଉମିନ୍ ଟିକେ ଖାଇକରି ହିଁ ପଲେଇ ଆସ୍ନୁ, ଆର୍ ବାକି କିଛି କଥା ମୁଇଁ ନାଇଁ କହିପାରେ, ଫେର୍ ଗୁଟେ ଭିଡ଼ିଓରେ କହେମି। ଆଜି ଲାଗି ବିଦାୟ ଦିଅନ୍, ଆର୍ ମୁଇଁ କିଛି ଭିଡ଼ିଓ ବି ନାଇଁ କରି। ବାଏ ବାଏ।